ଜୁହାର, ଜୟ ମା ସମଲେଇ। ଆଜିର୍ ଟପିକ୍‌ଟା ଅଛେ ନିଶା ଦ୍ରବ୍ୟ ଖାଇବାର୍ କଥା କି ନି ଖାଇବାର୍ କଥା, ବନ୍ଦ କରବା କି ବନ୍ଦ ଆମେ କର୍ମା ନା ନୂଆ ସରକାର ଆସୁଛନ୍, ସେ ସରକାର ବନ୍ଦ କରବେ, ସେ ଟପିକ୍‌ଟା ଜାନ୍ମା। ଆଉ କିଏ ବନ୍ଦ କରବା, ବନ୍ଦ ହେବା କି ନି ହେବା, ଆଉ ନିଶା ଦ୍ରବ୍ୟ ଖାଇବାର୍ କଥା କି ନି ଖାଇବାର୍ କଥା, ଆଉ ଇ ଟପିକ୍‌ଟା ନେଇକରି ଇହାଦେ ଭିଡ଼ିଓ ଷ୍ଟାର୍ଟ କର୍ମା। ଭିଡ଼ିଓ ଷ୍ଟାର୍ଟ କରବାର୍ ପୂର୍ବରୁ ଭିଡ଼ିଓରେ ଯଦି ଭଲ୍ ଲାଗେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଯଦି ଭିଡ଼ିଓ ଭଲ୍ ନାଇଁ ଲାଗେ, ଲାଇକ୍ ନି କରବେ। ଆଉ ଭିଡ଼ିଓଟା ଯଦି ଭଲ୍ ବି ଲାଗିପାରେ, ଖରାପ ବି ଲାଗିପାରେ, ଏଟା ତ କହି ନି ହୁଏ। ଆଉ ଯେନ୍ ମାନେ ମଦ ପିଉଛନ୍, ତ ସେମାନେ ଖରାପ ବି ବୋଲି ପାରବେ। ସେ ଯେନ୍ ମାନେ ମଦ ନି ପିଇବା, ତ ସେମାନେ ଠିକ୍ ଅଛେ ବୋଲବେ, ଆଉ ଯେନ୍ ମାନେ ମଦ ପିଉଛେ ତ ଖରାପ ଭାବି ବି ପାରବେ, ସେଟା ଆପଣଙ୍କ ଉପରେ ରହେଲା। ଆଉ ଭିଡ଼ିଓଟା ଷ୍ଟାର୍ଟ କର୍ମା। କାଣା ନିଶା ଦ୍ରବ୍ୟ ଖାଇବାର୍ ଉଚିତ୍ କେଁ? କାଣା ନିଶା ଦ୍ରବ୍ୟ ଖାଇବାର୍ ଦରକାର୍ କେଁ? ଆଉ ନିଶା ଦ୍ରବ୍ୟ ଖାଇବାର୍ କଥା କେଁ? ଆଉ ନିଶା ଦ୍ରବ୍ୟ କାଣା ଖାଇବାର୍ କଥା କି ନି ଖାଇବାର୍ କଥା? ଆଉ ନିଶା ଦ୍ରବ୍ୟ କିଏ ବନ୍ଦ କରବା? ସରକାର ବନ୍ଦ କରବା ନା ଆମେ ପବ୍ଲିକ୍ ବନ୍ଦ କର୍ମା? ସରକାର ଉପରେ ଛାଡ଼ିଦେମା କି ଆମେ ବନ୍ଦ କର୍ମା? କାଣା ସରକାରକେ ବନ୍ଦ କର୍ ବୋଇଲେ ସରକାର ବନ୍ଦ କରବା? ଯିଏ ପିଇବାର୍ ଲୋକ୍ ଏକା ପିଇବା ଏକା, ସେ ଯେ ଯେନ୍ତା ଯେନୁ ଆନିକରି ପିଇବାର୍ ଲୋକ୍ ପିଇବା। ଇଟା ତ କହି ନି ହୁଏ। ଆଉ ଗ୍ୟାରେଣ୍ଟି ଦେଇ ପାରୁ ଯେ ଭାଟି ବନ୍ଦ ହେଲେ ସବୁ ନିଶା ଦ୍ରବ୍ୟ ବନ୍ଦ ହେଇଯିବା, ସବୁ କମ୍ପାନୀ ବନ୍ଦ ହେଲେ ସଭେ ମଦ ଛାଡ଼ିଦେବେ, ଇଟା କନଫର୍ମ କିଏ ବି କହି ନି ପାରେ। ଆଉ ଇ ନିଶା ଦ୍ରବ୍ୟଟା ଖାଇବାର୍ଟା ବହୁତ ଖରାପ କରୁଛେ। ଆଉ ଇ ନିଶା ଦ୍ରବ୍ୟଟା କାଏଁଥିର୍ ଲାଗି ଖରାପ କରୁଛେ? ଆଉ ଇ ନିଶା ଦ୍ରବ୍ୟଟା କାଏଁଥିର୍ ଲାଗି ଖରାପ କରୁଛେ? ସମସ୍ତେ ଜାନିଛତ୍, ସମସ୍ତେ ଶୁନୁଛତ୍, ସଭେ ଦେଖୁଛତ୍। ଆଉ ମୁଇଁ ବି ଦେଖୁଛେଁ, ମୁଇଁ ବି ଶୁନୁଛେଁ ବୋଲିକରି ଏଥିର୍ ଲାଗି ଭିଡ଼ିଓଟା ବନଉଛେଁ। ମତେ ବି ବହୁତ ଖରାପ ଲାଗ୍ସି, ବହୁତ ଦୁଃଖ ଲାଗ୍ସି। ଆଉ ଯେନ୍ ମାନେ ମଦ ପିଉଛନ୍ ନା ନିଶା ଦ୍ରବ୍ୟ ଖାଉଛନ୍, କିଏ ଖାଲେ ନାଲେ ଧୁଡ଼ାତି କେନ୍ଠାନେ ପଡ଼ିଛନ୍, କେନ୍ ପରିବାରର୍ ଚିନ୍ତା ନାଇଁ, କିଛି ଚିନ୍ତା ନାଇଁ, ତାକର୍ କାଣା କିଛି ସୋର୍ ସୁତର୍ ନାଇଁନ, ଯେନ ପାରଲେ ସେନ ପଡ଼ିଛନ୍। ଆଉ ଯାହାକେ ଦେଖବ ମଦ ପିଉଛନ୍ ଆଉ ନିଶା ଦ୍ରବ୍ୟ ଖାଉଛନ୍। ଆଉ ଗୁଟେ ଛୁଆଟେ ଜନ୍ମ ହେଲା, ସେ କାଣା ଖାଇକରି ସେ ଜନ୍ମ ହେଲା ସେ ଛୁଆଟା? ଆଉ ଛୁଆଟା ଜନ୍ମ ହେଲା ତ କାଣା ଖାଉଛେ ସେ? ଜନ୍ମ ହେଲା ପରେ କାଣା ଖାଉଛେ ସେ ଛୁଆଟା? ଗୁଟେ ଛୁଆଟେ ଜନ୍ମ ହେଲା, ସେ ଛୁଆ ଜନ୍ମ ହେଲା ପରେ କାଣା ଖାଉଛେ? ମା'ର୍ ଗୁରସ୍ ଖାଉଛେ। ମା'ର୍ ଗୁରସ୍ ଖାଉଛେ ଆର୍ ଟିକେ ଟିକେ ବଡ଼୍ ହେତେ କାଣା ଖାଉଛେ? ବିସ୍କେଟ୍ ଗୁଟେ କେ ଚାହା ଗୁଟେ କେ ଇଟା ଖାଉଛେ, ତାର୍ ପରେ ଚକୋଲେଟ୍ ଗୁଟେ ଖାଉଛେ, ତାର୍ ପରେ ଆର୍ କାଣା କାଣା ଟିକେ ଟିକେ ବଡ଼୍ ହେତେଲ୍ ଗଲେ ଆଉ ଗୁଟେ ଗୁଟେ ଟିକେ ଟିକେ ଖାଦ୍ୟ ଖାଇତେଲ୍ ଯାଉଛେ। ବୋଇଲେ ଇଟା ମୁଇଁ କହେବାର୍ ଅଛେ, ଚକୋଲେଟ୍ ବିସ୍କେଟ୍ ଖାଇଲେ, ଚକୋଲେଟ୍ ଯଦି ଅଧିକା ଦେଇଦେମା ବୋଇଲେ ଦେଖିଥିବେ ସମସ୍ତଙ୍କର୍ ଦାଁତ୍ ମାନେ କେନ୍ତା କଣା କଣା ହେଇଯାଉଛେ, କଡ଼ା ଖାଉଛେ। ଆଉ କେତେ କ୍ଷତି କରୁଛେ ସେ ଚକୋଲେଟ୍ ଗୁଟେ ବି, ଏତେ କ୍ଷତି କରୁଛେ। ଦାଁତ୍ ଯଦି କଣା ହେଇଯାଉଛେ ବୋଇଲେ ଆମର୍ ପେଟ୍ ଭିତରେ କେତେ କାଣା ଖରାପ୍ ନି କରୁଥିବା। ଏଥିର୍ ଲାଗି ବହୁତ ଖରାପ୍ ଲାଗ୍ସି। ମୁଇଁ ଯାହା ଦେଖୁଛେଁ, ଯାହା ଜାନୁଛେଁ, ତାହା କହୁଛେଁ। ଆଉ ଏଥିର୍ ଲାଗି ଭିଡ଼ିଓ ବନାବାର୍ ଅଛେ ମୋର୍। ଆଉ ଆପଣମାନକେ ଇଟା ସେୟାର କରବାର୍ ଅଛେ କଥାଟା। ଆପଣମାନକେ ଇଟା ଏକା ଶୁନାବାର୍ ଲାଗି ମୁଇଁ ସେୟାର କରୁଛେଁ। ଆଉ ମତେ ବି ବହୁତ ଦୁଃଖ ଲାଗ୍ସି। ଆଉ ବହୁତ ଘଟଣା ମାନେ ଘଟି ଚାଲିଛେ, ଯେନ୍ ନିଶା ଦ୍ରବ୍ୟ ମାନେ ଖାଉଛନ୍, ଯେ ଏନ୍ତା ଅବସ୍ଥା ମାନେ ହଉଛନ୍, ଆର୍ ଏନ୍ତା ବହୁତ ଏନ୍ତା ଅବସ୍ଥା, କେନ୍ ଚୋରି ହାରି କେତେ ବହୁତ ପ୍ରକାରର୍ ଏନ୍ତା ଦେଖବାକେ ଶୁନବାକେ ମିଲୁଛେ। କିଏ କାଣା କାହାକେ ପିଟୁଛେ, ମାରୁଛେ, କାଣା କରୁଛେ, ବହୁତ କ୍ଷତି ନୁକସାନ୍ ପହଞ୍ଚୁଛେ ସେ ଜାଗାଥି, ଯେନ୍ ମାନେ ନିଶା ଦ୍ରବ୍ୟ ଖାଉଛନ୍। ବହୁତ ଇଟା ଏନ୍ତା ଦେଖବାକେ ଶୁନବାକେ ମିଲୁଛେ। ଆଉ ଇ ନିଶା ଦ୍ରବ୍ୟଟା ବନ୍ଦ କିଏ କରବା? ଆମେ ମାନେ ଯଦି, ଆମେ ପବ୍ଲିକ୍ ଯଦି କଣ୍ଟ୍ରୋଲ କର୍ମା ବୋଇଲେ ସିନା ସେ ନିଶା ଦ୍ରବ୍ୟଟା ସେ ଅଟୋମେଟିକ୍ ତାର୍ ସୁକେ କମ୍ପାନୀ ବନ୍ଦ କରିଦେବା। ନିଶା ଦ୍ରବ୍ୟ ଆମେ ଯଦି ଇ ପବ୍ଲିକ୍ ଯଦି ଆମେ କଣ୍ଟ୍ରୋଲ କରିଦେମା, ଆମେ ଛାଡ଼ମା ବୋଇଲେ କିନି, ଆମେ ନି ପିଇମା ବୋଇଲେ ସେ କେନୁ ବିକ୍ରି କରବା? ପବ୍ଲିକ୍ ଯଦି ଛାଡ଼ିଦେବେ ବୋଇଲେ ନିଶା ଦ୍ରବ୍ୟକେ, ସେ କମ୍ପାନୀ କାଁ କାଜେ ବାହାର କରତା? ସେନ ଫେର୍ ଲେଖିଦେଇଛେ ଯେ ହେଲ୍ଥ ଖରାପ କରସି ବୋଲିକିରି ସେ ଇତି ମଦ ପକେଟ୍ ଥି ବି ଲେଖି ଦଉଛେ, ସେ ଯେକୌଣସି ଭାଙ୍ଗ ଥି ବି ଲେଖି ଦଉଛେ। ଦେଖିଥିବେ, ଭାଙ୍ଗରେ ବି ଛୋଟ ଛୁଆ ମାନର ଲାଗି ବି ଇଟା ଦରକାର ନିସେ, ଖାଦ୍ୟ ଭଳିଆ ଖାଇବାର କଥା ନିସେ। ଆଉ ସେ ଭାଙ୍ଗ ଥି ବି ଲେଖି ଦେଇଛେ, ଆଉ କେନ୍ ବଡ଼ ଲୋକ୍ ଖାଇବାର୍ କଥା ବୋଲିକିରି ସେଟା ଲେଖିଦେଇଛେ ବୋଇଲେ କାଣା ହଉଛେ କିନି, ସେମାନର୍ ଏଜ୍ ଟିକେ ଅଧିକା ହେଇଯାଇଥିସି ବୋଲି ସେମାନେ ଖାଇଲେ ବି ଚଲବା ବୋଲିକିରି ସେଟା। କିଏ କେତେବେଲେ ମରବା, କିଏ ହଜବା, ହେଟା ତ କହି ନି ହେ। ଇଟା କିଏ କେତେବେଲେ ଯଉଛେ, କେତେବେଲେ ଆଉଛେ, କିଏ ବି କହି ନି ପାରୁ। ଆଉ ଇଟା ନିଶା ଦ୍ରବ୍ୟଟା ବହୁତ କ୍ଷତି କରୁଛେ। ବହୁତ ଏନ୍ତା କଥା ମାନେ ଶୁନବାକେ ମିଲୁଛେ। ଆଉ ଏନ୍ତା ଶୁନୁଛୁଁ, ଦେଖୁଛୁଁ ଦୁଇ ଆଁଖି ବୋଲିକିରି ବହୁତ ଖରାପ ଲାଗୁଛେ। ଆଉ ସରକାର ବନ୍ଦ କରୁ କି ନି କରୁ, ଆମେ ଯେନ୍ ପବ୍ଲିକ୍ ଅଛୁଁ, ସେମାନେ, ଆମେ ମାନେ ଯଦି ବନ୍ଦ କର୍ମା ବୋଇଲେ କମ୍ପାନୀ ଅଟୋମେଟିକ୍ ବନ୍ଦ ହେଇଯିବା। କମ୍ପାନୀ କାଁ କାଜେ ବାହାର କରତା? ପବ୍ଲିକ୍ ଯଦି ନି ଖାଏତେ ବୋଇଲେ କମ୍ପାନୀ କାଁ କାଜେ ବାହାର କରତା? କମ୍ପାନୀ ନି ବାହାର କରତା। ସେ ତ ପବ୍ଲିକ୍ ଖାଉଛନ୍ ବୋଲିକି ସେ ସାର୍ଟିଫିକେଟ୍ ବନେଇଛେ। ମତେ କିଛି, ମୋର୍ ରିସ୍କ ଅଛେ, ମତେ ପ୍ରୋବ୍ଲେମ୍ ନି ହଉ ବୋଲିକିରି ସେ ବି ସେ ଲେଖି ଦଉଛେ, ମୋର୍ ଉପରେ ପ୍ରୋବ୍ଲେମ୍ ନି ହଉ ବୋଲିକିରି। ଆଉ ସେ କମ୍ପାନୀ କାଁ କାଜେ ବାହାର କରତା ଏନ୍ତା ଏନ୍ତା ଜିନିଷ୍ ମାନେ? କମ୍ପାନୀ ଅଟୋମେଟିକ୍ ବନ୍ଦ କରିଦେବା। ପବ୍ଲିକ୍ ଯଦି ଆମେ ନି ଖାଏମୁ, ନି ପିଇମୁ ସେ ଜିନିଷ୍ ବୋଇଲେ ଅଟୋମେଟିକ୍ କମ୍ପାନୀ ବନ୍ଦ କରିଦେବା ନିଶା ଜିନିଷ୍। ଆଉ ବହୁତ ଶୁନବାକେ ଦେଖବାକେ ପଉଛେଁ ମୁଇଁ, ଆଉ ଛୁଆ 12, 15 ଏନ୍ତା ଭିତରେ ବି କିଏ ନିଶା ଭାଙ୍ଗ ଖାଉଛେ, ବିଡ଼ି ଖାଉଛେ, ସିଗାରେଟ୍ ପିଉଛେ। ସେଥି ଯଦି ନି ହେଲା କିନି, ଇଞ୍ଜେକ୍ସନ୍ ବି ନଉଛନ୍, ନିଶା ଇଞ୍ଜେକ୍ସନ୍। ହେନ୍ତା ଏନ୍ତା ସେଟା ଏଜ୍ ଦେଖଲେ 15 ଭିତରେ ହେବା, ହେନ୍ତା ଏଜ୍ ମାନେ, ହେନ୍ତା ପିଲାମାନେ ଖାଉଛନ୍, ପିଉଛନ୍ ନିଶା ଦ୍ରବ୍ୟ। ଏନ୍ତା କାଣା ଭଲ୍ କେଁ? ଇଟା ଭଲ୍ କି ଖରାପ୍? ଇଟା ଏନ୍ତା ଇ ନିଶା ଜିନିଷ୍ ମାନେ ଇଟା ବହୁତ୍ ଖରାପ୍ କରୁଛେ। ଆରୁ ଯେନ୍ ମାନେ ନିଶା ଦ୍ରବ୍ୟ ଖାଉଛନ୍, ନେ ଖରାପ୍ କହୁଛେ ଇ ବୋଲିକରି ବି କହିପାରବେ। ହେଲେ ମୁଇଁ ମୋର୍ କଥାଟା ବୁଝବାକେ ଟିକେ ଚେଷ୍ଟା କରବେ। ଭଲ୍ କି ଆପଣଙ୍କର୍ ଶରୀର୍କେ ଦେଖୁଛନ୍ କି ପରିବାର୍କେ ଚିନ୍ତା କରୁଛନ୍? ମା ବୁଆର୍ କାଣା ଚିନ୍ତା ଅଛେ? ମୋର୍ ପୁଅଟେ ଏଡ଼କିଟା ଏଡ଼କି ହେଲେ, ବଡ଼୍ ହେଲେ କାଣା କରବା କି ଏନ୍ତା ଦେଖାବା, କାଣା ଟିକେ କାଣା ଉନ୍ନତି କରବା ବୋଲିକରି ସେ ମା ବୁଆର୍ ଚିନ୍ତା ଅଛେ। ମା ବୁଆର୍ କାଣା ଆଶା? ମା ବୁଆର୍ ଆଶା ବି ଭାଙ୍ଗିଯିବା ହେନ୍ତା ଯଦି କଲେ, ନିଶା ଦ୍ରବ୍ୟ ଏନ୍ତା ଯଦି ଖାଏଲେ, ମା ବୁଆର୍ ଆଶା କାଣା ଆରୁ? ଗୁଟେ ଛୁଆକେ ଗୁଟେ ଏଡ଼କିନୁ ଏଡ଼କି କରବା, ସେ ଆଶା କରିଥିବା ଯେ ମୋର୍ ପୁଅଟେ ଏଡ଼କି ଏଡ଼କି, କେନ୍ତା କେନ୍ତା କରି ପୁଷିଛନ୍ ପାଲିଛନ୍, ସେଟା ନିଜେ ଆମେ ଚିନ୍ତା କରବାର୍ ଅଛେ। ମା ବୁଆ କେନ୍ତା କରି ପୁଷିଛନ୍ ପାଲିଛନ୍, ଏଡ଼େ ଏଡ଼େ ଏଡ଼କିନୁ ଏଡ଼କି କରିଛନ୍, ଆଉ ସେଟା ଚିନ୍ତା କରବାର୍ ଅଛେ ଯେ ଆମେ କେନ୍ତା କରି ଭଲ୍ କରି ରହେମା, ଭଲ୍ ଚିନ୍ତା କର୍ମା, ଭଲ୍ କରି ରହେମା ବୋଇଲେ ସେଟା ଠିକ୍ ହେବା। ସେଟା ନିଜେ ଏକା ଚେଷ୍ଟା କର୍ମା, ନିଜେ ଏକା ଚିନ୍ତା କର୍ମା, ନିଶା ଦ୍ରବ୍ୟ ନି ଖାଏବାର୍ କଥା ବୋଲିକରି। ଆଉ ନିଶା ଦ୍ରବ୍ୟ ଆମେ ନି ଖାଏମୁ ବୋଇଲେ ଅଟୋମେଟିକ୍ କମ୍ପାନୀ ବନ୍ଦ କରିଦେବା। ଆମେ ସେ ସରକାର ବନ୍ଦ କରବା ବୋଇଲେ ବି ନି ହେ। ଆମେ ପବ୍ଲିକ୍ ଯେନ୍ଟା ଖାଉଛୁଁ, ନିଶା ଦ୍ରବ୍ୟ ଯେନ୍ଟା ହେଲ୍ଥ ଲାଗି ଖରାପ୍ କରୁଛେ, ସେ ସେ ନିଶା ଦ୍ରବ୍ୟ ଆମେ ଯଦି ନି ଖାଏମୁ, ବନ୍ଦ କରମୁ ବୋଇଲେ ଅଟୋମେଟିକ୍ କମ୍ପାନୀ ବନ୍ଦ କରିଦେବା। ଆମେ ସରକାର କେବେ ବନ୍ଦ କରବା? ସରକାର କେବେ ବନ୍ଦ କରବା? ସରକାର ବନ୍ଦ କରବା କି ନି କରବା, କେବେ ବନ୍ଦ କରବା, କାଣା କରବା, ନୂଆ ସରକାର ଆସିଛନ୍, କିଏ ବି କହି ନି ପାରୁଁ, ଗ୍ୟାରେଣ୍ଟି ଦେଇ ନି ପାରୁଁ ଇଟା। ଆଉ ମୁଇଁ ବି କହି ନି ପାରେ। ଆଉ ଭିଡ଼ିଓ ଏଥି ଲାଗି ଥିଲା କି ଇ ଭିଡ଼ିଓଟା ଯଦି ଭଲ୍ ଲାଗଲେ ଅଧିକା ଲୋକକେ ସେୟାର କର। ଆଉ ଭିଡ଼ିଓଟା ଏତ୍କି ଥିଲା ଇ ନିଶା ଦ୍ରବ୍ୟ ଲାଗି। ଭିଡ଼ିଓଟା ଯଦି ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ ଦବେଇ କରି ରଖବେ। ଯେତେବେଲେ ଭିଡ଼ିଓ ଅପଲୋଡ଼ କରମି, ହେତେବେଲେ ଆପଣମାନଙ୍କର ପାସ୍କେ ପହଞ୍ଚିବା। ରହୁଛେଁ, ଜୟ ମା ସମଲେଇ।